ଜୁହାର, ଜୟ ମା ସମଲେଇ। Welcome to my channel, Mr. and Mrs. Nayak. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ବି ବହୁତ ଭଲ୍ ଅଛୁଁ। ଏଣ୍ଡ ସମସ୍ତଙ୍କୁ ଆମର୍ ଦୁଇ ଜଣଙ୍କ ତରଫରୁ ହ୍ୟାପି ଦୀପାବଲି। ତ ଚାଲୁନ୍ ଦେଖମା, ମୁଇଁ ଦୀପାବଳି ଲାଗି କାଣା କାଣା କରୁଛେଁ। ଦେଖୁନ୍। ତ ମୁଇଁ ଇଟା ଗୁଟେ ଗୁଟେ କରି ମାଟି ଦୀପ ମାନେ ଯେତେ ଅଛେ ସବୁ ପାଣିରେ ଧୁଇ ଦଉଛେଁ। କାଏଁ ହେଲା କି ପାଣିରେ ଟିକେ ବୁତରି ଗଲା ପରେ ଯେତେ ଧୁଲ୍ ଧୁଲା ଲାଗିଥିବା ସବୁ ସଫା ହେଇଯାଏସି। କାଏଁ ହେଲା କି ସବୁ ଦୀପ ମାନେ ପୂଜା କାମରେ ଲାଗ୍ବା, ଭଗବାନଙ୍କର୍ ଠାନେ ଲାଗ୍ବା, ସେଥିର୍ ଲାଗି ସବୁ ଦୀପକେ ଧୁଇକିରି ସଫା କରିଦେବା ଠିକ୍ ଏ। ଆଉ ଏନ୍ତା ତ ପ୍ରାୟ ସମସ୍ତେ କରସନ୍। ମୁଇଁ ଛୋଟ୍ ବେଲୁ ଦେଖି ଆସିଛେଁ, ସମସ୍ତେ ମା ମାନେ ଆମ ଘରେ ଯେତେ ଅଛନ୍ ସମସ୍ତେ ଏନ୍ତା ହିଁ କରସନ୍। ବହୁତ ଦିନ ହେଲା ରଙ୍ଗୋଲି ନାଇଁ ବନାବାର୍, ସେଥିର୍ ଲାଗି ହାତର ଫିନିସିଂ ଟିକେ ଭଲ୍ କରି ନାଇଁ ଆସବାର୍। ଆଉ ବେଶୀ ଦିନ ହେଇଗଲେ କାଣା ହେସି କି, ଆଉ ଟିକେ ଟେଢ଼ା ମେଢ଼ା ହେଇଯାଏସି, ଠିକ୍ ସେ ହୁଏନି, ଫିନିସିଂଟା ନାଇଁ ହୁଏ। ତ ପାଖେ ଝିଅ ମତେ ଦେଇଥିଲେ, ଛାଞ୍ଚ ଦେଇଥିଲେ, ସେ ଛାଞ୍ଚରେ ମୁଇଁ ଟ୍ରାଏ କଲି ପହଲା ଥର। ମୁଇଁ କେବେ ଛାଞ୍ଚରେ ବି ଟ୍ରାଏ ଆଗରୁ ନାଇଁ କରିଥିଲି, ତ ଫାର୍ଷ୍ଟ ଟାଇମ୍ ଟ୍ରାଏ କଲି, ସେ ବତେଇଦେଲେ ଗୁଟେ, ତ ହେଇଗଲା। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଦୀପାବଲିର ରଙ୍ଗୋଲି ବନେଇଛେଁ। କେନ୍ତା ହେଇଛେ? ଭଲ୍ ହେଇଛେ ନା? ତ ମୁଇଁ ଏବେ ପୂଜାର ଲାଗି ପୁରା ରେଡ଼ି ହେଇଗଲିନ। ଆଉ ମୋର୍ ଲୁକ୍ଟା କେନ୍ତା ଲାଗୁଛେ କହେବେ। ଆଉ ଚାଲୁନ୍ ତାହେଲେ ପୂଜାଟା ଷ୍ଟାର୍ଟ କରିଦେମା। ତ ଚାଲୁନ୍ ଟିକେ ମସ୍ତି କର୍ମା। ଆଉ ଇଟା ମୁଇଁ ଫୁଲଝଡ଼ି ଜଲଉଛେଁ। ଆମର୍ ସମ୍ବଲପୁରିଆ ଭାଷାରେ ଇତାକେ ଝିରଝିରି କହେସନ୍। ଆମେ ଛୋଟ୍ ବେଲେ ଖେଲୁଥିଲୁ ବହୁତଟେ, କିନ୍ତୁ ଏବେ ବୋଧେ ପୁର୍ନାଟା କେଁ ହେଲେ କି କାଣା ଯେ, ମୁଇଁ କିନିକିନି ଆନ୍ଲି ଆଉ ନାଇଁ ଜଲବାର୍ ସେଟା। ଦୁଇ ତିନିଟା ଟ୍ରାଏ କଲି, ବାକି ଗୁଟେ ବି ଭଲସେ ନାଇଁ ଜଲ୍ଲା। ଟିକେ ଜଲୁଥାଏ ଆଉ ଲିଭି ଯାଉଥାଏ। ଟିକେ ଜଲ୍ଲେ ମୁଇଁ ଚମକି ପଡୁଥିଲି। ତ ନାଇଁ ଜଲ୍ଲା ବେଲେ ମୁଇଁ କହେଲି କି ଥାଉ ତାହେଲେ, ଠିକ୍ ଅଛେ। ଆଉ ଅଲଗାଟା ଗୁଟେ ଆନ୍ଲି, ନ୍ୟୁଟା। ସେ କଲରିଂ ଲାଇଟ୍ ବାଲା ନାଇଁ କେଁ, ପୁରା କଲରଫୁଲ୍ ହେ। ଏଇଟା ବଢ଼ିଆ ଜଲ୍ଲା, ଭଲ୍ ଲାଗୁଛେ ନା? ତ ଆଜି ଟିକେ ମୋର୍ ମନ୍ ଦୁଃଖ ହେଇଯାଇଛେ, କାଁ ହେଲେ କି ପ୍ରିଭିୟସ୍ ଇୟର୍ରେ ସେ ମୋର୍ ସାଙ୍ଗେ ଥିଲେ ମିଷ୍ଟର ନାୟକ, ଆଉ ଇ ବର୍ଷ ସେ ମୋର୍ ସାଙ୍ଗେ ନାଇଁନ। ତାଙ୍କର୍ ବିଜି କାମର ଲାଗି ସେ ଆସି ନାଇଁ ପାରଲେ। ହେ ଗାଇସ୍, ଆପଣଙ୍କୁ ସବକୁ ଗୁଟେ ଜଣକେ ମିଟ୍ କରାବାର୍ ଲାଗି ଭୁଲି ଯାଇଥିଲି। ଇଏ ହେଲା ଆମ ଘରର ଗୁଟେ ମେମ୍ବର, ଆଉ ଇତାର ନାଁ ଟିମ୍ ଟିମ୍। ଇଏ ପଲେଇଥିଲା କେନାଡୁ ସକାଲେ, ଏବେ ଫିରୁଛେ ଘରକେ। ଆଉ ବାହାରେ ସବୁ ଫଟକା ମାନେ ଫୁଟୁଛେ କି ନି, ବୋଲେ ସେତେବେଳେ ଟିକେ ଡରି ଯାଇଛେ। ଟିମ୍ ଟିମ୍, ହାଇ କହିଦେ, ହାଇ କହିଦେ, ଟିମ୍ ଟିମ୍, ହାଇ। ଆଉ ସକାଲୁ ଭୁକେ ଅଛେ, ବେଲେ ତାକେ ଏବେ ଖାଇବାର୍ ଲାଗି ଦେମି ଯାଉଛେ। ଇଏ ପଲେଇଥିଲା ସକାଲୁ, ଆଉ ଫଟକା ମାନେ ଫୁଟବାର୍ ଲାଗି ଦେଖିକି ଡରି ଯାଉଛେ। ବହୁତ ଜୋରେ ଆୱାଜ ହଉଛେ କି ନି, ତ ଏନିମଲ୍ସ ମାନେ ଡରି ଯାଏସନ୍। ସୋ ଗାଇସ୍, ଆଜି ମୋର୍ ଫାର୍ଷ୍ଟ ଭିଡ଼ିଓ ଆର୍ ମୋର୍ ଦିୱାଲୀର ପୂଜା, ସବୁ ଡେକୋରେସନ୍ ସବୁ କେନ୍ତା ଲାଗଲା, ମତେ ପ୍ଲିଜ୍ କମେଣ୍ଟ କରିକିରି କହେବେ। ଯଦି ଭଲ୍ ଲାଗଲା ବେଲେ please like and subscribe my channel.